ପାରାମାନଙ୍କର ଭିଡିଓ ଦେଖୁନ୍, କେତେ ସୁନ୍ଦର ପାରାମାନେ ହେଇଛନ୍ ଦେଖୁନ୍। ପାରାମାନେ ଗୁଟେ ବହୁତ ନିରୀହ ପକ୍ଷୀ ହନ୍ତି, ମାନେ ଘରମାନକେ ବସା କରସନ୍, ଜହକରି ଢବା ଘରମାନକେ। ଲୋକମାନଙ୍କର ଆଗ କାଣା କି ଢବା ଘର ଯେନ୍ ମାନେ ଥିଲେ, ପଛଆଡ଼େ ଉଲଛା ଥିଲା, ବାରଣ୍ଡା ମାନେ ଥିଲା, କଢ଼ି ମାନେ ଥିଲା, ହେନେ ଏମାନେ ସବୁ ରହନ୍। ମନୁଷ୍ୟର ପାଖେ ପାଖେ ରହେସନ୍ ଏମାନେ। ଆଗ ରଜା ମହାରାଜ ମାନେ ଏନ୍ତା ପାରା ରଖୁଥିଲେ। ଆଉ ଡାକ୍ ବ୍ୟବସ୍ଥା ନାଇଁ ଥେ ଆଗ। ଘୋର ଜଙ୍ଗଲ ଥାଏ ସବୁଆଡ଼େ, ପାହାଡ଼ ପର୍ବତ ଜଙ୍ଗଲ, ନଏଦ୍ ନଲା, ରାସ୍ତାଘାଟ କିଛି ନାଇଁ। ଇ ପାରାମାନଙ୍କୁ ଆଘ ତାଲିମ ଦିଆ ହଉଥିଲା। ଆଉ ଏମାନେ ଚିଠି ନେଇକିରି ଯାଉଥିଲେ ଗୁଟେ ଜାଗାରୁ ଆଉ ଗୁଟେ ଜାଗାକେ, ଗୁଟେ ରାଜ୍‌ରୁ ଆଉ ଗୁଟେ ରାଜ୍‌କେ, ଗୁଟେ ଦେଶ୍‌ନୁ ଆଉ ଗୁଟେ ଦେଶ୍‌କେ ବି ପାରାମାନେ ସବୁ ଚିଠି ନେଇକିରି ଯାଉଥିଲେ। ପାରାମାନେ ଯେନ୍ ଘରେ ରହେଲେ ସେ ଘରଟା ଶୁଭ୍ ଆଏ ବୋଲିକିରି କହେସନ୍। ଯେନ୍ ଘରେ କେନ୍ସି ବିପଦ ଆପଦ ନାଇଁ ଥିବା, ସେ ଘରନେ ପାରା ରହେସନ୍। ଯେନେ ବିପଦ ଆପଦ ଆସ୍ବା କି କେନ୍ସି ବି ଯଦି ଖୁନି ଥିବା, ସେ ଘରେ ପାରାମାନେ ନାଇଁ ରହନ୍ କହେସନ୍। ପାରାମାନକେ ଲୋକମାନେ ଧାର୍ମିକ ଭାବନାନେ ବି ଯୋଡ଼ି ରଖସନ୍। ପାରାମାନେ ଗୁଟେ ବହୁତ ନିରୀହ ପକ୍ଷୀମାନେ ହନ୍, ଯେଉଁମାନେ ଢବା ଘରମାନକେ ରହେସନ୍। ଆଗରକାର ଲୋକମାନେ ଘର ବନାଲେ ନିଶ୍ଚିତ ପଶୁ ପକ୍ଷୀ ରହେବାର୍ ଲାଗି ତାର୍ ବ୍ୟବସ୍ଥା କରା ହଉଥିଲା। ଉଲଛା ମାନେ ଥିଲା, ସେନେ ସବୁ ହେଣ୍ଡ ମାନେ ଓହ୍ଲେଇ ଦେଇଥନ୍। ଢବା ଘର ମାନେ ଥିଲା, କଢ଼ି ମାନେ ଥାଏ, ସେନେ ପକ୍ଷୀମାନେ ଆସିକରି ଅଣ୍ଡା ଦିଅନ୍। ଆଜକାଲ୍ ଛତ୍ ଘର, ବିଲ୍ଡିଂ ଘର ସବୁ ନିମୁଦ୍ ହେଇଗଲାନ। ଇଟା ତ ଫଗୁନ୍ ମାସର୍ ସମିଆ ଏ, ଏଖେନ୍ ପକ୍ଷୀମାନେ ଅଣ୍ଡା ଦେବେ। ଫଗୁନ୍ ମାସେ ଫୁଲ୍ ଫଲ୍ ସବୁ ଭରିଥିସି, ଗଛ୍ ପତର୍ ସବୁ, ଯେନେ ଫୁଲ୍ ଖାଇବେ, କେନେ ଫଲ୍ ଖାଇବେ, ସବୁ ଚରା ନରାର୍ କିଛି ଅସୁବିଧା ନାଇଁ ହଏ। ଫଗୁନ୍ ମାସଟା ଗଛ୍ ପତର୍ ଆଉ ପଶୁ ପକ୍ଷୀମାନକର୍ ଇଟା ସମିଆ ଏ। ବର୍ଷେକେ ଥରେ ଇମାନେ ଇ ଫଗୁନ୍ ମାସକେ ବାଛିଛନ୍, ପ୍ରକୃତି ଏନ୍ତା କରିଛେ। ସମିଆଟା କାଣା କି ବେଶୀ ଖରା ବି ନାଇଁ କି ଶୀତ୍ ବି ନାଇଁ କି ବର୍ଷା ବି ନାଇଁ, ପାଗ୍ ଅନୁକୂଲ ରହେବା ସବୁବେଲେ। ବସା ବାନ୍ଧିକିରି ରହେବେ, ଅଣ୍ଡା ଦେବେ, ଛୁଆ ଉସ୍ନାବେ, ଖାଇବାର୍ ପିଇବାର୍ ଲାଗି ଅସୁବିଧା ନାଇଁ ହଏ। ଖରା ହେବାର୍ ଆଘନୁ ସବୁ ପକ୍ଷୀମାନେ ଉନ୍ନିଆ ହେଇଯିବେ, ସ୍ୱାବଲମ୍ବୀ ହେଇଯିବେ। ଆଉ ଖରା ହେବାର୍ ଆଘନୁ ସେମାନେ ନିଜେ ନିଜେ ଉଡ଼ି ଜାନବେ, ଖେଲି ଜାନବେ, ଚରି ଜାନବେ। ତାର୍ ପରେ ତ ବର୍ଷା ଆସ୍ବା, ବର୍ଷା ମାସେ ନିଜେ ନିଜେ ନିଜର୍ ଜୀବନ ବଞ୍ଚେଇକିରି ରହେବେ ସେମାନେ। ପ୍ରକୃତି ତାକର୍ ଲାଗି ସବୁ ଖଞ୍ଜି ଦେଇଛେ। ଦେଖୁନ୍, ଇଟା ପାରା ଭିଡିଓ ଆପଣମାନକର୍ ଲାଗି। ପାରାମାନେକେ ବହୁତ ଲୋକମାନେ ଏନ୍ତା ଚାଉଲ୍, ଗହମ୍, ଦାନା ଦେସନ୍, ପାଏନ୍ ବି ଦେସନ୍। କିଏ କିଏ ତ ହେଣ୍ଡ ଆଉ କିଛି ରହେବାର୍ ଲାଗି କାଠ୍ ପତର୍ ସବୁ ଇଏ କରିଦେସନ୍। ବହୁତ ସୁନ୍ଦର। ଦେଖୁନ୍, ଏବେ ତାକର୍ ଭିତରେ କେତେ ପ୍ରେମ୍ ସମ୍ପର୍କ ଚାଲିଛେ, ଆଲିଙ୍ଗନ ଚାଲିଛେ, ତାକର୍ ଭିତରେ ଗେଲ ଚାଲିଛେ। ଦେଖୁନ୍, ବହୁତ ସୁନ୍ଦର ଭିଡିଓ ହେଇଛେ। ପାରାମାନକର୍ ଭିଡିଓଟା ଏତ୍କି ଥାଉ ଆଜି। ଦେଖୁନ୍ ତ, ବହୁତ ସୁନ୍ଦର ହଉଛେ। ଓହୋ ହୋ, ଏଟା ମାର୍ ନାଇଁ ଲଢ଼ବାର୍, ମାନେ ଗେଲ ହଉଛନ୍ ଗୁଟେ କୁଟୁମ୍‌ର। ପ୍ରେମର ଭାଷା ପାରାନୁ ବି ଶିଖବାର୍ ଲାଗି ପଡ଼ବା। ଲାଡ଼ ଗେଲ ହଉଛନ୍ ମାନେ। ଠିକ୍ ଅଛେ, ଆଜିର୍ ଟ୍ରାଭେଲିଂ ଭିଡିଓ ଆପଣମାନକର୍ ଲାଗି ଏତ୍କି ଥାଉ। ଧନ୍ୟବାଦ।